ହାଏ ଗାଏସ୍, ତ ଜିନ୍ଦଗିରେ ଘାଏ ଘାଏ ଏନ୍ତା ହେସି, ଆମେ ଗୁଟେ ଟାଇମ୍‌ରେ ଅଟକି ଯାଏସୁଁ, ମାନେ ଷ୍ଟକ୍ ହେଇଯାଏସୁଁ। ମତଲବ ନା କିଛି ଭଲ୍ ହଉଛେ ଲାଇଫ୍‌ରେ, ନା କିଛି ଖରାପ ହଉଛେ, କିନ୍ତୁ ଆମେ ଆଗକେ ବଢ଼ି ନାଇଁ ପାରବାର୍। ତ ଯେନ୍ ବି ମୋର୍ ଭାଇ ବହେନ୍ ମାନେ ଜିନ୍ଦଗିରେ ଏନ୍ତା ସିଚୁଏସନ୍‌ରେ ଅଛ, ତୁମର୍ ଲାଗି ବହୁତ ସୁନ୍ଦର ଷ୍ଟୋରିଟେ ନେଇକରି ଆଇଛେଁ, ଧ୍ୟାନ ସେ ଶୁନ, ବହୁତ ଭଲ୍ ଲାଗ୍‌ବା। ଥରେ ଗୁଟେ ରାଜ୍ୟର ରାଜା ଆଉ ଗୁଟେ ରାଜ୍ୟକେ ବୁଲି ଯାଇଥିସନ୍, ହେଲା। ତ ସେ ଜାଗାରେ ତାକର୍ ବହୁତ ବଢ଼ିଆ ଅତିଥି ସତ୍କାର ହେସି। ତ ତାକର୍ ଅତିଥି ସତ୍କାରରେ ଏତେ ଖୁସ୍ ହେଇଯାଏସନ୍ ଯେ ସେନୁ 2-4 ଦିନ ରହେସନ୍। ଆଉ ସେ ଯେତେବେଲେ ନିଜର୍ ରାଜ୍ୟକେ ରିଟର୍ନ ଆଏସନ୍, ମାନେ ରିଟର୍ନ ଆସୁଥିସନ୍, ସେ ରାଜ୍ୟର ରାଜା ଇ ରାଜାକେ ଉପହାର ସ୍ୱରୂପ ଗୁଟେ ଯୁଡ଼ା ମିଟୁ ଦେସନ୍, ମାନେ ଦୁଇଟା ମିଟୁ। ତ ସେ ଦୁଇଟା ମିଟୁକେ ଧରିକିରି ଇ ରାଜା ନିଜର୍ ରାଜ୍ୟକେ ରିଟର୍ନ ପଲେଇ ଆସନ୍। ତ ସେ ମିଟୁ ଦୁଇଟାକୁ ରାଜା ନିଜର୍ ବଗିଚାରେ ଗୁଟେ ଗଛ ତଲେ ପିଞ୍ଜରାରେ ରଖିଦେସନ୍। ସେ ମିଟୁମାନକୁ ଉଡ଼ାବାର ଶିଖାବାର ଲାଗି ଗୁଟେ ଟ୍ରେନରଟେ ଆପଏଣ୍ଟ କରାଯାଇସି, ଯିଏ କି ଡେଲି ସକାଲୁ ଆସବା, ପିଞ୍ଜରାନୁ ତାହାକୁ ବହରାବା ଆଉ ତାହାକୁ ଉଡ଼ାବାରଟା ଶିଖାବା। ତ 15 ଦିନ ପରେ ଯେତେବେଲେ ମହାରାଜ ଦେଖି ଆସନ୍ ଯେ ମିଟୁମାନେ କେନ୍ତା କାଣା ଅଛନ୍ ବୋଲିକିରି, ସେତେବେଲେ ଟ୍ରେନରଟା କହେସି ଯେ, ମହାରାଜ, କ୍ଷମା କରବେ, ଗୁଟେ ମିଟୁ ତ ବହୁତ ସୁନ୍ଦର ଭାବେ ଉଡ଼ୁଛେ, ଯେନ୍ତା ବତାଲେ ହେନ୍ତା କରୁଛେ, ଆଉ ଗୁଟେ ମିଟୁ ବିଲକୁଲ ଉଡ଼ବାର୍ ନାଇଁ, ଯେତେ ଶିଖାଲେ ବି ସେ ଉଡ଼ବାର୍ ନାଇଁ, ହେଇ ଡାଲେନ ଖାଲି ବସି ଅଛେ ବୋଲିକିରି କହେସି। ତ ରାଜା କହେସନ୍, ଆଚ୍ଛା, ନାଇଁ ଉଡ଼ବାର୍? ତ ରାଜାଙ୍କର ଆଦେଶରେ ଆହୁରି ଚାର୍ ପାଞ୍ଚଟା ଟ୍ରେନର ଡକା ଯାଏସି, ଆର୍ ସେମାନେ ବି ଚେଷ୍ଟା କରସନ୍, କିନ୍ତୁ ମିଟୁ ବିଲକୁଲ ଉଡ଼େ ନାଇଁ, ହେଲା। ତାରପରେ ରାଜା ମହାମନ୍ତ୍ରୀକେ ଆଦେଶ ଦେସନ୍ ଯେ ମହାମନ୍ତ୍ରୀ, ଇତାର କିଛି ଉପାୟ କରାଯାଉ, ଯେନ୍ତା କରି ହେଲେ ମିଟୁକେ ଉଡ଼ାବାର୍‌କେ ପଡ଼ବା ଆମକୁ। ବୋଇଲେ ମହାମନ୍ତ୍ରୀ କହେସନ୍, ମହାରାଜ, ମୋର୍ନୁ ଗୁଟେ ବହୁତ ବଢ଼ିଆ ଉପାୟଟେ ଆଇଛେ, ଆପଣ ଆଜ୍ଞା ଦେବେ ବୋଇଲେ ମୁଇଁ କହେମି। ରାଜା କହେସନ୍, ଆଜ୍ଞା ଅଛେ, କହୁନ୍। ତ ମନ୍ତ୍ରୀ ସେ ଜାଗାରେ କହେସନ୍ ଯେ ମହାରାଜ, ଯେନ୍ ଲୋକଟା ମିଟୁ ଧରୁଥିବା, ସେ ମିଟୁ ବାବଦରେ ଭଲସେ ଜାଣିଥିବା। ତ ଆମେ ତାହାକେ ଯଦି ଆନି ପାରମା, ବେଲେ ହୁଏତ ସେ ମିଟୁକେ ଟ୍ରେନ୍ କରି ପାରବା, ଉଡ଼େଇ ପାରବା। ତାରପରେ ରାଜାଙ୍କ ଆଦେଶରେ ସେ ଲୋକକେ ଡକାହେସି, ଆଉ ସେ ଲୋକଟା ଆସୁନ୍ ସାର୍ କି ଏନ୍ତା ଗୁଟେ ଆଇଡିଆଟେ ଲଗାସି ଯେ ସେ ମିଟୁଟା ସେ ଆରେ ମିଟୁନୁ ବି ଆହୁରି ଉପରେ ଉଠସି। ତ ରାଜା ନିକେ ଖବର ଯାଏସି ଯେ ଆଜ୍ଞା, ସେ ଲୋକଟା ଏନ୍ତା କିଛି କରିଦେଇଛେ ଯେ ତାମାନେ ସେ ମିଟୁଟା ଦିନରେ ଉଡ଼ିଗଲା। ବୋଇଲେ ରାଜା ଡକାସନ୍ ସେ ଲୋକକେ, ବାବୁ, କାଣା ଏନ୍ତା କଲୁ ତୁଇ ଯେ ମିଟୁ ଉଡ଼ିଗଲା? ଆମେ ଏତେ ଟ୍ରେନର ଡକାଲୁ, ଏତେ ସ୍ପେଶାଲିଷ୍ଟ ଡକାଲୁ, ଫିର୍ ବି କିଛି କରି ନା ପାରଲେ। ବୋଇଲେ ସେ ଲୋକଟା କହେସି, ମହାରାଜ, ମୁଇଁ କିଛି ନାଇଁ କରି, ମିଟୁ ଯେନ୍ ଡାଲେ ବସୁଥିଲା, ମୁଇଁ ସେ ଡାଲକେ କାଟିଦେଲି। ତ ମୋରାଲ ଅଫ the story ଇଟା ହେ ଯେ ସେ ମିଟୁ ଲାଗି ଡାଲଟା ଥିଲା କମ୍ଫର୍ଟ ଜୋନ୍। ଆଉ ଆମର୍ ନିଜର୍ ଜିନ୍ଦଗିରେ ବି ଆମେ ଜାନିକରି ହଉ କି ନା ଜାନିକରି ହଉ, ଲାଇଫରେ କିଛିଟା କମ୍ଫର୍ଟ ଜୋନ୍‌ରେ ଆମେ ରହିଯାଏସୁଁ, ହେଲା, ଯେନ୍ଟା କି ଆମକୁ ଆଗକେ ବଢ଼ି ନାଇଁ ଦିଏ। ତ ଆମେ ଆମର୍ ସେ କମ୍ଫର୍ଟ ଜୋନ୍‌କେ ଆଇଡେଣ୍ଟିଫାଏ କରିକରି କେନ୍ତା ଆଗକେ ବଢ଼ି ପାରମା, ଆମେ ସେଟା ଚିନ୍ତା କରବାର୍ କଥା, ହେଲା। ବହୁତ ବହୁତ ଧନ୍ୟବାଦ।